ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଜି ମୁଇଁ ବନଉଥିଲି ଅଣ୍ଡା ମସଲା, ତ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଦେଖନ୍, ମୁଇଁ ବନେଇସି କେନ୍ତି ଅଣ୍ଡା ମସଲା। ମୁଇଁ ଇଟା ଅଣ୍ଡାର କେଶରକେ କାଢ଼ିଦେଲି, କାଢ଼ି କରି ଏକା ଅଣ୍ଡାକେ ଟିକେ ଟିକେ ଫ୍ରାଏ କରିଦେଲି। ମୋକେ ଏନ୍ତି ଏକା ଅଣ୍ଡା ମସଲା ବନେଇଲେ ଭଲ୍ ଲାଗ୍ସି। ଅଧିକାଂଶ ମୁଇଁ ଇ ଟାଇପ୍ର ଏକା ବନେଇସି, କାଏଁଯେ କି କେଶରକେ କାଢ଼ିଦେଲେ ନି କି ବେଲେ ଭାଜ୍ଲା ଟାଇମ୍ରେ ବି କେଶର ବିଲବାର୍ ଚାନ୍ସ ନାଇଁ ଥାଏ। ତ ମୁଇଁ କେଶରକେ ଏକ୍ସଟ୍ରା ଏକା କାଢ଼ି ଦେସି। ଇଟା ଦୁଇ ତିନିଟା ପରା ପିଆଜ୍ କାଟିଛେଁ, ଆଉ ଟମାଟୋ ବି ଦୁଇ ତିନିଟା ପରା, ଦୁଇଟା କାଟିଛେଁ ବୋଧେ। ହଁ, ଟମାଟୋ ଦୁଇଟା କାଟିଛେଁ, ପିଆଜ୍ ଆଉ ଧନିଆ ପତର୍। ଅଣ୍ଡାରେ ଜାଦା ଟିକେ ପିଆଜ୍ ପକେଇଲେ ଏକା ଭଲ୍ ଲାଗ୍ସି, ତ ଜାଦା କାଟିଛେଁ ପିଆଜ୍। ଇଟା ସବୁ ପାଉଡ଼ର୍କେ ମିକ୍ସ କରି କରି ଇନେ ପାଣି ଟିକେ ଦେଇ ଦେଇଛେଁ। ମିର୍ଚି ପାଉଡ଼ର୍ ଆଉ ଜିରା ଧନିଆ ପାଉଡ଼ର୍, ମିଟ୍ ମସଲା, ହଲ୍ଦି ଗୁଣ୍ଡ ଏନ୍ତି। ଅଣ୍ଡାରୁ ତାର୍ କେଶରକେ କାଢ଼ି ଦେଇକରି ଇଟା ଅଣ୍ଡାକେ ଟିକେ ଟିକେ ଫ୍ରାଏ କରିଦେଇଛେଁ। ତ ମାନେ ଫାଲ୍ କରି କରି ରାନ୍ଧ୍ଲାଟା ନାଇଁ କି ଏନ୍ତି ତାର୍ କେଶରକେ କାଢ଼ିଦେଲେ ଏକା ଭଲ୍ ହେସି, ନାଇଁ ତ କେଶର ପୁରା ବିଳି କରି ମିକ୍ସ ହେଇଯାଇସି, ତ ଭଲ୍ ନାଇଁ ଲାଗେ। ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯଦି ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ହେ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ପିଆଜ୍ ଲାଲ୍ ହେଇ ସାରିଲାକେ ଯେନ୍ଟା କି ମୁଇଁ ମସଲା ବନେଇଥିଲି ପାଉଡ଼ର୍ରେ, ସେଟାକେ ପକେଇ ଦଉଛେଁ। ତ ଏଇଟା ଟମାଟୋ ପକେଇ ଦଉଛେଁ। ମସଲା ହେଇ ସାରିଲା ତ ଟମାଟୋକେ ପକେଇ ଦଉଛେଁ। ତ କେବେ ଆପଣମାନେ ବି ଏନ୍ତି ଟ୍ରାଏ କରବେ ଆଉ ଖାଇବେ, କହେବେ ଟେଷ୍ଟ କେନ୍ତା ଲାଗଲା, କମେଣ୍ଟରେ କହେବେ। ତ ଏଇଟା ଟମାଟୋ ବିଲବାର୍ ଲାଗି ଟିକେ ନୁନ୍ ପକେଇଦେବି। ନୁନ୍ ପକେଇଦେଲେ ନା ଜଲ୍ଦି ଟିକେ ଟମାଟୋ ବିଲି ଯାଇସି। ନୁନ୍ ନାଇଁ ପକେଇଲା ପତେ ଟମାଟୋ ଟିକେ ଏତ୍କି ଜଲ୍ଦି ନାଇଁ ବିଲେ। ତ ଏଇଟା ନୁନ୍ ପକେଇଦେବି ଆଉ ଟମାଟୋ ବିଲବାର୍ ପତ୍କେ ଜଗ୍ମା। ତ ଟମାଟୋ ବି ହେଇଗଲା ନା। ଏବେ ଯେନ୍ଟା କି ଫ୍ରାଏ କରିଥିଲି ତେଲରେ ଅଣ୍ଡାକେ, ସେଟାକେ ପକେଇଦେବି ଫାଷ୍ଟ। ସେଟା ପକେଇ, ସେ ଯେନ୍ଟା କେଶର ଅଛେ ସେଟା ମୁଇଁ ପଛେ ପକେଇସି, ଆଘ ଏଟାକେ ପକେଇଦେସି। ତ ଏଟାକେ ମୁଇଁ ଆଘ ପକେଇ କରି ଟିକେ ଫ୍ରାଏ କରିଦେବି ତା। 2-3 ମିନିଟ୍ ସେଟା ଫ୍ରାଏ କରି ସାରିଲା ପରେ ଏଟା ମୁଇଁ ଧନିଆ ପତର୍ ପକେଇ ଦଉଛେଁ। ଧନିଆ ପତର୍ ପକେଇ ଦେଇ ସାରିଲା ପରେ ଟିକେ, ହଁ, 5 ମିନିଟ୍ ପରା ଟିକେ ଢାଙ୍କିଦେବି। ଢାଙ୍କଲା ଟାଇମ୍ରେ ଏକା ଧନିଆ ପତର୍ ପକଉଛେଁ, କାଏଁଯେ କି ଧନିଆ ପତର୍ ପୁରା ବିଲି ଗଲେ ଏକା ଭଲ୍ ଲାଗ୍ସି, ହେଥିର୍ ଲାଗି ଆଘ ଧନିଆ ପତର୍ ପକେଇ କରି ଢାଙ୍କି ଦଉଛେଁ। ତ 5-10 ମିନିଟ୍ ଢାଙ୍କି ସାରିଲା ପରେ ଇଟା ଦେଖ, ପୁରା ଇଟା ବନିକରି ରେଡ଼ି ହେଇଗଲା ନା। ତ ଇତାର୍ ଉପରେ ଏବେ କେଶର୍କେ ପକେଇଦେବି। ଆଉ କେଶର୍ ପକେଇ କରି ଟିକେ ଘାଣ୍ଟି ଦେଲେ ଏଟା ହେଇଗଲା ପୁରା କମ୍ପ୍ଲିଟ୍। ତ ଆପଣମାନକେ କେନ୍ତା ଲାଗଲା ଏଇଟା, ପ୍ଲିଜ୍ କମେଣ୍ଟରେ ଜଣେଇବେ। ଯଦି ଭଲ୍ ଲାଗଲା ତ ପ୍ଲିଜ୍ ଗୁଟେ ଲାଇକ୍ କରି କରି ଯିବେ। ଆଉ ମୋର୍ ଆହୁରି ବି ଭିଡ଼ିଓ ଦେଖବାର୍ ଲାଗି ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ପୁରା କମ୍ ଟାଇମ୍ରେ ଏତ୍କି ଟେଷ୍ଟି ଅଣ୍ଡା ରେଡ଼ି ହେଇଗଲା। ତ ଆପଣମାନେ ବି ଘରେ ଟ୍ରାଏ କରନ୍ ଆଉ ଖାନ୍, ଏନ୍ଜୟ କରନ୍। ଆଉ କେନ୍ତି ଲାଗଲା ଯେ କମେଣ୍ଟରେ କହେବେ। ତ ପ୍ଲିଜ୍ ମତେ ସପୋର୍ଟ କରନ୍, ମୁଇଁ ଆହୁରି ବି ଏମିତି ନୂଆ ନୂଆ ଭିଡ଼ିଓ ଆଣିକରି ଆସ୍ବି। ତ ଆଜିର୍ ଲାଗି ଏତ୍କି, ଆଉ ଲାଷ୍ଟ ପତେ ଦେଖିଥିବାରୁ ଧନ୍ୟବାଦ। ତ ଆମର ବି ଅଣ୍ଡା ବି କମ୍ପ୍ଲିଟ୍ ହେଇସାରିଲା ନା, ତ ବାଏ।